Welcome back to my channel. କେନ୍ତା ଅଛନ୍ ସମସ୍ତେ? ଆଉ ଆଜି ସଣ୍ଡେ ହେଇଗଲାନ, ମୁଇଁ ଆସିଗଲିନ। ଯେନ୍ ମୋର୍ ଲାଷ୍ଟ ବ୍ଲଗ୍ଟା ମୋର୍ ଶାଶୁଘରର୍ ବ୍ଲଗ୍ ଥିଲା ନା, ସେନ ଥିଲି। ଆଉ ତ ମୁଇଁ ଇନକେ ଆସିଗଲିନ, ଏଇଟା ସମ୍ବଲପୁର। ହେଇଗଲାନ, 2 ଦିନ ହେଇଗଲାନ। ଏକ ସେକେଣ୍ଡ, ଇଆଡ଼େ। ଆଉ ଏବେ ୟୁ ଇଟା ଆସଲା। ମୁଇଁ ଏବେ ଜଷ୍ଟ ଗାଧିକି ଆସଲି। ଆଉ ଆଜି ଆକ୍ଚୁଆଲି ସଣ୍ଡେ, ଆଉ ୟୁଗ୍ ବି ଏବେ ଠିକ୍ ଅଛେ ଟଚଉଡ୍। ମାନେ ଠିକ୍, ମାନେ ପୁରା ତ ଠିକ୍ ନି ହେବାର୍ ତାଲି, ତାକେ ଟିକେ ମାନେ ଏନ୍ତା ଖାଁସି ହଉଛେ ତାଲି, ମଝି ମଝିରେ ସେ ଖାଁସୁଛେ, ବାକି ଆଗର୍ନୁ କାଫି ଠିକ୍ ହେଇଗଲାନ। ତ ମୁଇଁ ଏବେ ତାକେ ଲଞ୍ଚ କରୁଥିଲି। ଆଉ ଆଜି ଆକ୍ଚୁଆଲି କିଛି ପାନି ପଡ଼ିଯିବା। ଆଜି ଆକ୍ଚୁଆଲି କିଛି ଲଞ୍ଚ ଘରେ ନାଇଁ ବନି, ବାହାରୁ ଅନା ହେଇଛେ। ଆଉ ୟୁଗ୍ର ଲଞ୍ଚ ଖାଲି ବନା ହେଇଛେ ବୋଲେ ମୁଇଁ ତାକେ ଏଇଟା ଲଞ୍ଚ କରୁଥିଲି। ହେଇଗଲାନ, ଅଧା ଘଣ୍ଟା ଉପରେ ହେଇଗଲାନ ସେ ଲଞ୍ଚ କରୁଛେ। ତାର ଲଞ୍ଚ ନି ହେଇ ସରେ। ଏକ ସେକେଣ୍ଡ। ତ ଆମେ ଏବେ ଲଞ୍ଚ କରମୁ। ତ ମୁଇଁ ବ୍ଲଗ୍କେ ଷ୍ଟାର୍ଟ କରୁଛେ। ଦେଖୁନ୍ ଆପଣମାନେ ମୁଇଁ କାଣା କାଣା କରୁଛେ। ଆଉ ଗୁଟେ ଜିନିଷଟେ ମତେ କହେବାର୍ ଥିଲା, ଆଗକେ କହେବି। ଏନ୍ତା ଖାଁସ ହଉଛେ ତାକେ। ଆଜି ସକାଲେ ମୁଇଁ ସେ ତୁଲସୀ ପତ୍ର ଆଉ ମହୁକେ ନା ମିଶେଇକିନା ବି ତାକେ ଦେଇଛେ ସକାଲୁ, ସେ ପିଇଛେ। ସନ୍ଧ୍ୟାରେ ଆଉ ଥରେ ଦେବି, ଡ୍ୟାନ୍ସ କରବା। ଆଉ ଗୁଟେ ଜିନିଷ ଦେଖଉଛେ ମୁଇଁ। ଆଉ ପାଗ୍ ନା 2 ଦିନ ହେଲାନ କେନ୍ତା କରିଛେ, କେତେ ଖରାପ ଭଗବାନ। ଆଉ ଇଟା ମୁଇଁ ନା ସେ ସୁରଷୋ ତେଲରେ ନା ରସୁଣ ଟିକେ ଆଉ ସେ କଲା ଜିରା ଟିକେ, ମାନେ ଇଟା କରିଛେଁ ପୁରା ତେଲରେ। ତ ଇଟା ୟୁଗ୍ର ମସାଜ କରବାର୍ ଲାଗି ତାକେ ମାଲିସ୍ କରବି। ପାଗ୍ ତ ଯେନ୍ତା କରୁଛେ ଯେ ପୁରା ଦରକାର, ସେ ଛୁଆର ଦେହ ଠିକ୍ ହେଲା ବେଲେ ବିଗିଡ଼ି ଯିବା, ଯେନ୍ତା ପାଗ୍ ହେଇଯାଇଛେ ହେଥିର୍ ଲାଗି। ତ ମୁଇଁ ତାକେ ଲଞ୍ଚ କରେଇଦେସି। ହଁ, ମୁଇଁ ତାକେ ଲଞ୍ଚ କରେଇଦେସି ଆଉ ତାପରେ ଆମେ ବି ଲଞ୍ଚ କରମୁ, ଫିର୍ କଣ୍ଟିନ୍ୟୁ କରମା, ବ୍ଲଗ୍ କଣ୍ଟିନ୍ୟୁ କରୁଛେ। ହଁ, କହ। କେନ୍ଟା? କାଣା ଗୁଟେ ସେ ଦେଖଉଛେ। କାଣା? ହେଟା? ନାଇଁ, ନାଇଁ, ହେଟା ନାଇଁ। ଆଉ ଆଜି ଆମର୍ ଲଞ୍ଚରେ କାଣା ଆସିଛେ ମୁଇଁ ଦେଖେଇ ଦଉଛେ, ଗୁଟେ ସେକେଣ୍ଡ। ଆଉ ଏଇଟା ଅନା ହେଇଛେ ମଟକା ଚିକେନ୍। ତ ଦେଖଉଛେ। ଆଉ ରୁଟି ଅନା ହେଇଛେ, ଲଞ୍ଚ ଆମର୍ ମଟକା ଚିକେନ୍ ଆଉ ରୁଟି। ଆଉ ବଢ଼ିଆ ବାସ୍ନା ଆସୁଛେ। ଦେଖ। ୱାଓ! ଆକ୍ଚୁଆଲି ମୁଇଁ ନା ଏତାର୍ ଆଗରୁ ହେ ଟାଇମ୍ରେ ମୁଇଁ ବ୍ଲଗ୍ ନାଇଁ କରୁଥି, ମାନେ ବ୍ଲଗ୍ ନାଇଁ କରୁଥି ମାନେ କେତେ ଦିନ ଯେନ୍ ଗ୍ୟାପ୍ କରିଦେଇଥିଲି ନା, ହେ ଟାଇମ୍ରେ ନା ମୁଇଁ ଚିକେନ୍ର ପୁର୍ଗା ବନେଇଥିଲି, ଆଉ ସେଟା ଏତେ ଟେଷ୍ଟି ଲାଗୁଥିଲା ନା, ମୁଇଁ ନେକ୍ସଟ କେବେ ଗୁଟେ ବନାମି। ଆଉ ମୁଇଁ ସେଟା ଏଥିରେ ବନେଇଥିଲି, ମାନେ ହାଣ୍ଡିରେ ବନେଇଥିଲି ଚିକେନ୍ ପୁର୍ଗାଟା, ଆଉ ବହୁତ ବଢ଼ିଆ ଲାଗୁଥିଲା। ମୁଇଁ କେବେ ଗୁଟେ ରେସିପି ପୁରା ସିଓର ସେୟାର କରମି, ଦେଖିବେ। ଚିକେନ୍ ଆଉ ଏଇଟା ରୁଟି ଅଛେ, ରୁଟି ଆଉ ଚିକେନ୍। ଲଞ୍ଚ ସରିଗଲାନ ଆମର୍। ଆଉ ଗୁଟେ ଜିନିଷଟେ ଦେଖଉଛେ, ଦେଖୁନ୍, ଏଇଟା ଘରର୍ କଦଲି, ବେଲେ ମୋର୍ ଶାଶୁ ଘରର୍ ଗଛେ ନା ଏ କଦଲି ହେଇଥିଲା। ଦେଖୁନ୍ କେତେ ବଡ଼ ବଡ଼ ପୁରା ହେଇଛେ। ଏଇଟା ଆକ୍ଚୁଆଲି ମୁଇଁ କଞ୍ଚାଟା ଆନିଥିଲି, ଇନ ଇ ବ୍ୟାଗ୍ ଭିତରେ ରଖିଦେଲି ବେଲେ ନା ଏଇଟା 2 ଦିନରେ ଏତେ ପୁରା ପାଚି ହେଇଛେ। ଆଉ ଏଇଟା ଟେଷ୍ଟ ନା ବହୁତ ବଢ଼ିଆ ଲାଗ୍ସି ପୁରା। ବାବରେ, ଯେନ୍ ଓଜନ କରୁଛେ ଯେ ତ ବହୁତ ଟେଷ୍ଟି ଲାଗ୍ସି। ଚାଲୁନ୍ ଖାଇମା ଏଇଟା। ଲଞ୍ଚ ସରିଲା ପରେ ମୁଇଁ ଆସିଯାଇଥିଲି ସବୁ ବାସନ ସଫା କରବାର୍ ଲାଗି। ଏଇଟା ମୁଇଁ ବାସନ ସଫା କରୁଛେଁ। ମାନେ ସାଙ୍ଗେ ସାଙ୍ଗ ସଫା ସୁତର କରିଦେଲେ ନା, ମାନେ ଗୁଟେ ବଡ଼ କାମଟେ ଆଉ ସେଟା ପଡ଼ିଥିଲେ ପଡ଼ିଥିବା, କେତେ ବେଲ୍ ତକ୍ ପଡ଼ିଥିବା ଯେ କିଏ ଆନି। ହେଥିଲାଗି ଆଜି ଇଏ ବି ଘରେ ଥିଲେ ବେଲେ ସାଙ୍ଗେ ସାଙ୍ଗେ ମୁଇଁ ସଫା ଏକା କରିଦଉଥିଲି। ଏଇଟା ବାସନ ଧୁଇ ଦଉଥିଲି, ଲଞ୍ଚ ସରିଲା। ଆଉ ଯେନ୍ କଦଲି ଦେଖାଲି ନା, ବହୁତ ମାନେ ସେ କଦଲିର ଟେଷ୍ଟ ନା ଆକ୍ଚୁଆଲି ବହୁତ, ଆଉ ଘରରଟା ଦେଶୀ କଦଲି ମାନେ ତ ଆହୁରି ଟେଷ୍ଟ ଲାଗ୍ସି। ତ ଦେଖୁନ୍, ମୁଇଁ ଇଟା ବାସନ ଧୁଇ ଦଉଛେ ସବୁ। ଆଉ ମୁଇଁ କାଏଁ ବାସନ ଧୁଉଛେ, ମୁଇଁ କାଁ ହେଲା ଯେ ଇଟା ମାନେ ବାସନ ସବୁ ମୁଇଁ କାଏଁ ସଫା କରୁଛେ କାମବାଲି ଥାଇକିନା ବି, ମୁଇଁ କହେବି ଆଗକେ, ଆପଣମାନେ ଦେଖିବେ। ଆଉ ଏବେ ବାସନ ବାସନ ବି ସବୁ ଧୁଇ ସାରିଲି ନା ମୁଇଁ। ମୁଇଁ କାଏଁ ହେଲା ଯେ ଧୋଉଛେଁ କହେମି। ବାସନ ଧୁଇ ସାରିଲେ ଆକ୍ଚୁଆଲି ମୁଇଁ ନା ସିଙ୍କକେ ବି ସବୁବେଲେ ସଫା କରିଦେସି, ମାନେ ଦିନକ ତ ଦୁଇରୁ ତିନି ଥର ମୁଇଁ ସିଙ୍କ ସଫା ଏକା କରସି, କକରୋଚ ଫକରୋଚ ନାଇଁ ହୁଏ। ଆଉ ତାପରେ ଫିର୍ ଅଇଁଠାଟା ମାନେ ଥିଲେ ବି ଟିକେ ଭଲ୍ ନାଇଁ ଲାଗେ ନା, ହେଥିର୍ ଲାଗି ବାସନ ଧୁଇ ସାରିଲେ ଏକା ନା ମୁଇଁ ସିଙ୍କକେ ଧୁଇ ଦେସି, ମାନେ ସିଙ୍କ ବି ସଫା ହେଇଥିସି। ଆଉ କହେବି ମୁଇଁ ବସିକିନା କାଁ ହେଲା ଯେ ମୁଇଁ ଘରର୍ କାମ୍ ମୁଇଁ କରୁଛେଁ ଯେ ମୋର୍ ପାଖେ କାମ୍ ବାଲି ଥାଇକିନା ବି ମୁଇଁ କାଁ କରୁଛେଁ ଯେ କହେବି କାଣା ହେଲା କାଣା ଯେ। ମୁଇଁ ଏଇଟା ପହେଲା ସଫା କରିଦେସି। ଏବେ କିଚେନ୍ର ସବୁ କାମ୍ ସରିଗଲାନ। ଏବେ ଆମେ ଆକ୍ଚୁଆଲି ଟିକେ ରିଲାଏନ୍ସ ବି ଯିମୁ, ରିଲାଏନ୍ସ ମାର୍ଟ ଯେନ୍ଟା, ଗ୍ରୋସରୀ ସାମାନ ଟିକେ ଆନବାର ଅଛେ, ତ ସେନକେ ଯିମୁ। ଆକ୍ଚୁଆଲି ନାଇଁ ଯାଇଥିତୁ, ମାନେ ୟୁଗର ବି ଦେହ ଖରାପ ଅଛେ ନା, ବେଲେ ଥଣ୍ଡା ନିକେ ନାଇଁ ବାହାରିଥିତୁ ଇହାଦେ, ଲେକିନ୍ ଟିକେ ଖରା କରୁଛେ, ଆଉ ସାମାନ ବି ଆନବାର ଜରୁରୀ ଏକା ଅଛେ। ତ ଇହାଦେକା ଯିମୁ, ଏବେ 3, 3:30 ହେନ୍ତା ହେଇଛେ, ତ ଇହାଦେ ଯାଇକିନା ସାଙ୍ଗେ ସାଙ୍ଗେ ପଲେଇ ଆଇବୁ ଫେର୍। ତ ଆମେ ଯାଏସୁଁ, ହେନ ହବା ବେଲେ ଭିଡ଼ିଓ କରବି, ନହେଲେ ମୁଇଁ ଘରକେ ଆସିଲେ ଆପଣମାନଙ୍କର ସାଙ୍ଗେ କଥା ଲାଗୁଛେ। ଆଉ ମୁଇଁ ରିଲାଏନ୍ସ ଯିବାର କଥା କହିଲି, ତାର୍ ଆମେ ଯାଇ ବି ଥିଲୁ, ଆଉ ତାପରେ ହେନୁ ଆସିଲି, ଆଉ ମୁଇଁ କିଛି ବି ଆକ୍ଚୁଆଲି ଭିଡ଼ିଓ ନାଇଁ କରିନୁ। ଏଇଟା ନେକ୍ସଟ ଡେ ହେଇଯାଇଥିଲାନ, ସକାଳ ହେଇଯାଇଥିଲାନ, ଆଉ ମୁଇଁ ଏଇଟା ଉଠିକିନା ଆସୁଥିଲି କିଚେନ୍କେ। କିଚେନ୍କେ ଆସଲି, ଫାର୍ଷ୍ଟ ତ କିଚେନ୍କେ ହିଁ ଆସବାର୍ ପଡ଼ୁଛେ ଆଜକାଲ। ଆଜକାଲ କାଁ, ସବୁବେଲେ ହାଉସ୍ ୱାଇଫ୍ର ପହେଲା ମାନେ କିଚେନ୍କେ ହିଁ ସେ ଆସବା, ତାର୍ ଦିନଟା ହେନୁ ହିଁ ଷ୍ଟାର୍ଟ ହେସି। ତ ମୁଇଁ ଇନକେ ଆସଲି ଆଉ ଦେଖୁନ୍, ରାତିରେ ମୁଇଁ ଜିରା ଆଉ ଅଜୱାଇନ୍ର ପାନିକେ ରଖିଥିସି ଆଉ ସକାଲୁ ସେଟା ବଏଲ୍ କରିକିନା ଆମେ ଦୁଇ ଜଣ ହିଁ ପିଇସୁଁ। ତ ମୁଇଁ ମୋର୍ ଫାର୍ଷ୍ଟ କାମ୍ ହେଟା ନ, ଉଠିକିନା ଆସଲି ଆଉ ସେ ପାନି ବଏଲ୍ କଲି, ଏଇଟା ଦୁଇ ଜଣଙ୍କର ଲାଗି ମୁଇଁ କାଢ଼ିଦେଲି। ଆଉ ଏତେ ଭିତରେ ମୁଇଁ କ୍ଷୀର ବଏଲ୍ କରବାର୍ ରଖିଥିଲି, ସେଟା ବି ପୁରା ଉଫଲିକି ତଲେ ପଡ଼ିଗଲା। କଫ ହେଲା ଦିନୁ ନା, କଫ ଯେନ୍ ହେଇଗଲା ନା, ତାକେ ମୁଇଁ ଆକ୍ଚୁଆଲି ତାହାକେ ଗାଈର କ୍ଷୀର କରିଥିଲି ନା, ତ ମତେ ଲାଗଲା କି ଥଣ୍ଡା ଦିନେ ଗାଈ କ୍ଷୀରରେ ବି ଟିକେ କଫ ହେଇଯାଏସି ନା ଛୁଆମାନକେ, ତ ହେଥିର୍ ଲାଗି ହେଲା କେଁ ବୋଲିକିନା ନା ମୁଇଁ ଇହାଦେ ତାହାକେ ବନ୍ଦ କରିଦେଇଛେଁ, ମାନେ ଗାଈର କ୍ଷୀରଟା। ଆଉ ନା ମୁଇଁ ସେ ଫର୍ମୁଲା ମିଲ୍କ ଗୁଟେ ଆନି ପକେଇଛେଁ ନାନ୍ ପ୍ରୋ, ଆଉ ସେଟା ଇହାଦେ ଦଉଛେଁ। ମାନେ ଯେନ୍ ଯେନ୍ ଦିନେ ନା ମୁଇଁ କ୍ଷୀର ଦେଇକିନା ତାର୍ ବ୍ରେକଫାଷ୍ଟ ହଉ, ଲଞ୍ଚ ହଉ, ଡିନର ହଉ, ଯେନ୍ଟା ବି ବନଉଥିଲି ତାର୍ ଖାନା ତାର୍ ମାନେ, ସେଟା ଆଉ କିଛି ଇହାଦେ କେତେ ଦିନ ହେଲା ମୁଇଁ କ୍ଷୀର ବନ୍ଦ କରିଦେଇଛେଁ, ଆଉ ତାର୍ ବଦଲାରେ ନା ଇଟା ଦଉଛେଁ। ତ ମୁଇଁ ଇହାଦେ ସେ ଡ୍ରାଏ ଫ୍ରୁଟ୍ସ ବାଲା ଛତୁଆ ଟାଇପ୍ ବନାସି ଯେନ୍ ଘରେ, ସେଟା ବନେଇଛେଁ ବୋଲେ ମୁଇଁ ସେଥିରେ ବି ନା ଛତୁଆ ଦଉଛେଁ। ହଁ, ଦେଖୁନ୍ ୟୁଗକେ, ପାନି ପିଉଛେ ବୁଲି ବୁଲି। ଲେକିନ୍ ନା ୟୁଗକେ ନା ସେ ବୋଟଲରେ ଇଟାକେ ମାନେ ଦେଲେ ନା ନାଇଁ ପିଇବାର୍ ସେ, ତ ମୁଇଁ ହେଥିର୍ ଲାଗି ନା ଇଥିରେ ଏକା ନା ଦେଇ ଦଉଛେଁ। ଆଉ ଇଟା ୟୁଗର ବ୍ରେକଫାଷ୍ଟ ବନିଗଲା, ୟୁଗ ଇହାଦେ ବ୍ରେକଫାଷ୍ଟ କରବା। ଆଉ ଇଟା ବ୍ରେକଫାଷ୍ଟରେ ମୁଇଁ ଆଜି ବନେଇଥିଲି ଚୁଡ଼ାର ଉପମା। ତ ଇଟା ଇଏ ତ ଖାଇକି ପଲାଲି ନା, ମୁଇଁ ଇଟା ନାଇଁ ଖାଇଥି ଆଜି ବେଲା, ମୁଇଁ ମୋରଟା ଖାଉଥିଲି। ମୁଇଁ ବ୍ରେକଫାଷ୍ଟ କରବା ସାଙ୍ଗେ ସାଙ୍ଗେ ୟୁଗକେ ବି ବ୍ରେକଫାଷ୍ଟ ଇଟା କରଉଥିଲି। ସେ ବି ଖାଉଥିଲା ଇଟା ଆଉ ଖେଲୁଥିଲା। ଦେଖୁନ୍ ସେ ତାର୍ କେନ୍ତା ଖେଲୁଛେ ଯେ, ଆଉ ତାର୍ ମୁହଁରେ ଥିଲା, ହେଥିର୍ ଲାଗି ସେ ମୁହଁ ଫୁଲେଇଛେ। ୟୁଗକେ ଦେଖୁନ୍, ୟାଙ୍କର ବୁଟ୍ ଆନିକିନା ଇଏ ପିନ୍ଧିଛେ ଆଉ ଫେର୍ ଚାଲୁଛେ ଫେର୍। ଆଉ କେନ୍ତା କିନା ପଡ଼ିଯିବୁ ବୋଇଲେ ଫେର୍ ଦୁରଦାର, କେନ୍ତା ନା ପଡ଼ିଯିବୁ? ଦୁରଦାର ନୁ ପଡ଼ିଯିବା ପରେ। ହଁ, ଦୁରଦାର ନୁ ପଡ଼ିଯିବୁ ବେଟା ପରା, ତୁଇ କାଇଁ ପିନ୍ଧୁଛୁ? ଖୋଲି ଦିଅ, ତମକୁ ଟିକେ ଛୋଟ ହେଇଯାଉଛି ଏଇଟା, ଖୋଲି ଦିଅ ଟିକେ। ହଁ, ଛୋଟ ହେଇଯାଉଛି। ହଁ, ଛୋଟ ହେଇଯାଉଛି, କାଇଁ ପିନ୍ଧୁଛ? ଛୋଟ ହେଇଯାଉଛି ତାକେ ପରେ। ହଁ, ଟିକେ ଆସ, ଆଗକେ ଟିକେ ଚାଲି ଚାଲି ଆସ। ଦୁରଦାର। ହଁ। ହଁ, ଦୁରଦାର। ହଁ, ରଖିଦିଅ ହେନ, ତମର ସୁକେ ଖୁଲିକି ରଖିଦିଅ। ନାଇଁ ନାଇଁ ନାଇଁ, କାଁ ହେଲା ଯେ ନାଇଁ ନାଇଁ? ହେଁ? ହଁ, ଚାଲ ବାହାରକେ ଯିମା, ଚାଲ ବାହାରକେ ଚାଲ। ନାଇଁ ନାଇଁ। ହାଏ, ଆଉ ମୁଇଁ ଆଉ ବ୍ରେକଫାଷ୍ଟ ପରେ ଆଉ କିଛି ବି ମାନେ ଭିଡିଓ ଆଉ ନାଇଁ ବନେଇ ପାରିଲିନ। ୟୁକେ ଶୁଆବାର ଚକ୍କରରେ ନ ଏକା ନା ମତେ ଆକ୍ଚୁଆଲି ଭିଡିଓ ମୁଇଁ କରୁଥିଲି, ଲେକିନ୍ ଲଞ୍ଚ ବନାଲା ଟାଇମରେ ମୁଇଁ ଭିଡିଓ ଷ୍ଟାର୍ଟ କରିଥିଲି, ଲେକିନ୍ ସେଟା କଣ୍ଟିନ୍ୟୁ ଆଉ କରି ନାଇଁ ପାରିଲି। ଜଷ୍ଟ ଲଞ୍ଚ ବନାବାଟା ଷ୍ଟାର୍ଟ କରିଛେଁ, ୟୁକ୍ ଉଠି ପଡଲା, ମାନେ ତାକେ ଶୁଆଲି, ଫେର୍ ତାକେ ଶୁଅନ୍ ଶୁଅନ୍ ଫେର୍ ମାନେ ପଲେଇଗଲା ଅଧା ଘଣ୍ଟା, ହେନ୍ତା ଲାଗିଯାଏସି। ଥରେ ସେ ଉଠବା, ମାନେ ୟୁକ୍ ମଝିରେ ଶୁଇଥିଲା ତ ମୁଇଁ ଲଞ୍ଚ ବନାବାର ଲାଗି ଆସିଲି, ତାପରେ ଫେର୍ ସେ ଉଠି ପଡଲା ତ ତାକେ ଶୁଆବାରେ ଫେର୍ ଅଧା ଘଣ୍ଟା ଲାଗିଗଲା। ଆଉ ମତେ ଲଞ୍ଚ ଆଜିକା ଜଲ୍ଦି ବି ବନାବାର ଥିଲା, ଇଏ ଆସିଥିଲେ ତ ଲଞ୍ଚ କରବାର ଲାଗି। ତ ହେଥିର୍ ଲାଗି ମୁଇଁ ଲଞ୍ଚ ବି ଜଲ୍ଦି ବନାଲି, ଗାଧି ବି ନାଇଁ ଥାଇ ଆଜି। ତ ସେଥିର୍ ଲାଗି ହଡ଼ବଡ଼ି ହଡ଼ବଡ଼ିରେ ଆଉ କିଛି ବି ମୁଇଁ ଭିଡିଓ ଆଉ ନାଇଁ କଲିନ। ତ ମୁଇଁ କହୁଥିଲି କି ମୁଇଁ କାଏଁ ଯେ କାମ୍, ମାନେ ଘରର୍ କାମ୍ ମୁଇଁ ନିଜେ କରୁଛେଁ, ମୋର୍ ପାଖେ କାମବାଲି ଥିଲା ଆଉ, ତ ଥିଲା କାମବାଲି, ଲେକିନ୍ ଏବେ ନାଇଁ ନ। ମୁଇଁ ସେ କାମବାଲି ଛାଡ଼ିଦେଲା, ଛାଡ଼ିଦେଲା ବେଲେ ସେ ଆକ୍ଚୁଆଲି ମୋର୍ ପାଖେ ଯେନ୍ କାମବାଲି ଥିଲା ନା, ଆପଣମାନେ ଦେଖିଥିବେ ଗୁଟେ ଅଧେ ଭିଡିଓରେ ସେ ଆସିଥିବା। ସେ ବହୁତ ଛୋଟ ଟୁକେଲଟେ ଥିଲା ନା, ସେ ବହୁତ ଛୋଟ ଥିଲା ବି, ତାର ଏଜ୍ ବି ବହୁତ କମ୍ ଥିଲା। ଆଉ ସେ ଆକ୍ଚୁଆଲି ଇନ ନାଇଁ ସେ, ସେ ଇନ ରହୁଥିଲା, ତାର ଘର ଇନ ନାଇଁ ସେ, ସେ ତାର ରିଲେଟିଭ୍ସ ଘରେ ନା ଇନ ରହିକିନା ସେ କାମ କରୁଥିଲା। ତ ହେଥିର୍ ଲାଗି ଏବେ ସେ ତାର ନିଜର ଘର ଯେନ୍ଟା, ନିଜର ଗାଁ ଯେନ୍ଟା, ସେ ସେନକେ ପଲେଇ ଗଲା ନ। ବେଲେ ହେଥିର୍ ଲାଗି ସେ କାମ ଛାଡ଼ିଦେଲା। ଆଉ ଏବେ ଗଲା, ମୁଇଁ ଘରକେ ଯିବାର ଆଗରୁ ସେ କାମ ଛାଡ଼ଲା, ତାପରେ ସେ କାମ ଛାଡ଼ଲା, ମୁଇଁ ଘରକେ ପଲାଲି। ତାପରେ ଏବେ ମାନେ ମୁଇଁ ଘରୁ ଆସଲି ତ କାମବାଲି ମିଲବାଟା ମୁସ୍କିଲ ଆନ୍, ମାନେ ମୁଇଁ ଯେନ୍ ଏରିଆରେ ରହୁଛେ ହେନ ସ୍ପେଶାଲି। ଆଉ ବାକି ନା ଏବେ ଖୁଜଲେ ମିଲି ବି ଯିବେ, ହେନ୍ତା କିଛି ଅସୁବିଧା ନାଇଁ ହୁଏ, ଲେକିନ୍ ମୁଇଁ ଏବେ ରଖବାର୍ କେ ନାଇଁ ଚାହବାର୍, କାଏଁଯେ କି ମୁଇଁ ଆଗରୁ ବି କେତେଟା ଭିଡିଓରେ କହିଛେ, ମତେ କାମବାଲିର ମାନେ ଟିକେ ଭଲ୍ ନାଇଁ ଲାଗେ ମତେ କାମବାଲିର କାମ। ଯେନ୍ତା ବି ଆପଣ ସମସ୍ତେ ବି ରିଲେଟ୍ କରିପାରବେ ଏଇ କଥାକେ। ମାନେ ନିଜେ କଲେ ଯେତେ ସାଫ ସୁତରା ଲାଗ୍ସି, ଯେତେ ହାଇଜିନ୍ ଲାଗ୍ସି ଯେ କାମବାଲି ମାନେ ହେନ୍ତା ଆଉ ଥୋଡ଼ି କରବେ। ସେମାନେ କାହିଁ ଯେ କରିଯିବେ କହୁନ୍, କାହିଁ ଯେ କରିଯିବେ ସେମାନେ? ତ ସେଥିର୍ ଲାଗି ଦେଖୁଛେଁ, ମୁଇଁ ଖାଲି ହେତେ ବେଲେ କାଁ କି ମୁଇଁ ରଖବାର୍ ମେନ୍ ରିଜନ୍ ଇଟା ଥିଲା, ୟୁଗ୍ ଖାଲି ଥିଲା, ମାନେ ୟୁଗ୍‌ର ଲାଗି, ଛୋଟ୍ ଅଛେ କହିକିନା ନା, ହେଥିର୍ ଲାଗି ଖାଲି ମୁଇଁ ରଖିଥିଲି। ଲେକିନ୍ ଏବେ ଦେଖୁଛେଁ, ଦେଖୁନ୍, ଏବେ ୟୁଗ୍ ମତେ ହେତେ ବି ଏବେ ପୁରା, ମାନେ ସେ ଟିକେ ଜାନଲାନ ନା, ତାକେ କେତେବେଲେ କେନ୍ ଖେଲନା ଟିକେ ଦେଇକିନା ବସେଇଦେବି ବେଲେ ନା, ସେ ବସିଥିସି। ତ ହେଥିର୍ ଲାଗି ମୁଇଁ ଏବେ ଦେଖୁଛେଁ, ମାନେ ଯେତେ ଦିନ, 3-4 ଦିନ ତ ହେଇଗଲାନ ନିଜେ କରୁଛେଁ। ଆଉ ଇଏ ବି ବହୁତ ମୋର୍ ହେଲ୍ପ କରିନେସନ୍ ବେଲେ କିଛି ଜଣା ନାଇଁ ପଡ଼େ। ତ ସକାଲୁ ଉଠିକି ନା ମୁଇଁ ଝାଡୁ ପୋଛା କରିଦେସି, ଆଉ ବର୍ତନ ତ ଯେତେବେଲେ ସେତେବେଲେ ଧୁଇ ଦଉଛେଁ ବେଲେ ଜଣା ପଡ଼େ। ହେତେ କାମବାଲି ବି ତ ହେତେ ହିଁ କାମ କରୁଥିଲା, ଏତାନୁ ତ ଏକ୍ସଟ୍ରା ଆଉ କିଛି ନାଇଁ କରୁଥାଇ। ତ ଦେଖୁଛେଁ ଯେତେ ଦିନ ତ ହଉଛେ ହଉଛେ, ନାଇଁ ହେଲେ ଫେର୍ ଅତି ଅସୁବିଧା ହେଲେ ତ ରଖବାର୍ କେ ବାଧ୍ୟ ହିଁ, ରଖବାର୍ ପଡ଼ବା ହିଁ। ତ ଏବେ କାମବାଲି ମୋର୍ ପାଖେ ନାଇଁ ନ, ହେଥିର୍ ଲାଗି ମୁଇଁ କରୁଛେଁ, ଇଟା ହିଁ ମତେ କହବାର୍ ଥିଲା। ତ ବସ୍ ଇଟା ଥିଲା। ଆଉ ୟୁଗ୍ ଏବେ ନା, ୟୁଗ୍‌ର ଦେହ ଏବେ ଠିକ୍ ଅଛେ, ସେ ଟିକେ ଠିକ୍ ହେଲାନ, ଲେକିନ୍ ପାଗ ଯେନ୍ତା କରିଛେ ନା, ସେ କାଏଁ ଯେ ଲଢୁଛେ ଏବେ ବାହାରେ। ମୁଇଁ ତାକେ ରଖିଦେଇଥିଲି ହଲ୍‌ରେ, ସେ ଖେଲୁଛେ, ଦେଖୁଛନ୍? ତାର୍ ଠିକ୍ ହେବାର୍ ସାଇନ୍ ଇଟା। ଆଉ ସେଟାକେ ମୁଇଁ ରଖିଦେଇଥିଲି, ଆଉ ମୁଇଁ ଇନ ଟିକେ ଭିଡିଓ କରୁଥିଲି ବେଲେ ସେଟାକେ ପୁରା କାଣା ମୋର୍ ମା ଭିତରେ, ଆଉ ମୁଇଁ ତାକେ କହିଲି ଟିକେ ଭିତରକେ ନାଇଁ ଆସବୁ, ମୁଇଁ ଭିଡିଓ କରୁଛେ, ସେ ପୁରା କଥା ମାନୁଛେ। ଦେଖୁନ୍, କଥା ମାନୁଛେ କହିଲି ବେଲେ ସେ ଏବେ ଆସଲା। କାଣା? ଫୁମ୍। ଫୁମ୍, ଦେଖୁନ୍, ସେ ଫୁମ୍ ଧରିକି ଆଇଛେ, ଫୋନ୍ କେ ସେ ଫୁମ୍ କହେସି। ଫୁମ୍। ଫୁମ୍ କାଣା କରବ? ହେଁ? କାଣା କରବ ଫୁମ୍? ହାଁ? ଫୁମ୍ ନେଲେ ସେ ଡ୍ୟାନ୍ସ କରବା ପରି। କେନ୍ତା କି ଫୁମ୍ ରେ କେନ୍ତା କି ଡ୍ୟାନ୍ସ କରବ କରିଦିଅ। କେନ୍ତା କି ଡ୍ୟାନ୍ସ କରବ କରିଦିଅ। ହଁ। ହଁ, ଲଗେଇଦେବି। ତାପରେ ସେ, ହଁ। ହଁ, ଲଗେଇ ଦଉଛେ। ତ ଏବେ ୟୁଗ୍ ମତେ ଆଉ ନାଇଁ ଛାଡ଼େନ, ସେ ଯେନ୍ତା ହେଲେ ବି, ମାନେ ଇହାଦେ ତାହାକେ ଆଟେନସନ୍ ଦରକାର, ଟାଇମ୍ ଦରକାର, ସେ ହେଲେ ମତେ ଭିଡିଓ ବି ବନେଇ ନାଇଁ ଦିଏ କିଛି, ଦେଖୁଛନ୍। ମାନେ ସେ କହୁଛେ କି ଫୋନ୍ ରେ ଗାନା ଲଗେଇ ଦିଅ, ମୁଇଁ ଏବେ ନାଚବି କହୁଛେ। ବେଲେ ଇହାଦେ ମୁଇଁ ତାକେ ଫେର୍ ଗାନା ଗୁଟେ ଲଗାବି, ସେ ନାଚବା, ତାର୍ ମନ୍ ଭରଲେ। ଆଜିକା ଆକ୍ଚୁଆଲି ସେ ନିହେ ବି ଶୁଏ ତାହେଲେ ବେଶୀ ଟାଇମ୍। ତ ହଁ, ହଁ, 2 ମିନିଟ୍ ଅଟକୁ, 2 ମିନିଟ୍। ସେ ମାନେ ଶୁଇ ବି ପଡ଼ବା ଟିକେ, ହେଥିର୍ ଲାଗି ମୁଇଁ ତାକେ ଖେଲି ବି ଦଉଛେ ଟିକେ। ବେଶୀ ଖେଲଲେ ସେ ଶୁଇ ପଡ଼ବା ଆରାମରେ କହିକିନା। ଆଉ ପାଗ ନା ଯେନ୍ତା ହେଇଛେ ଯେ ବିଲକୁଲ କିଛି କାମ କରବାର୍ କେ ଇଚ୍ଛା ନାଇଁ ଲାଗବାର୍ ମତେ। ଆଉ ହଁ, ମୁଇଁ ବାକି ମୁଇଁ ଭ୍ଲଗ୍ କେ ଇନ ଏଣ୍ଡ, ୱେଟ୍ ବେଟା, ମୁଇଁ ଇନ ଏଣ୍ଡ କରିଦଉଛେ ନା। ଦେଖା ହବା ନେକ୍ସଟ ଭିଡିଓରେ। Stay tuned guys, bye.